ଗାଇଜ୍, ଆ ଦେଖ, ଏ ଡଙ୍ଗାରେ ବସିକରି ଆଇଲୁ ଆର ଫାଲୁ ଆମେ। ଗାଡ଼ି ଗୁଡ଼ାକ ଯେନ୍ ବହୁତ ଦୂର। ହ୍ୟାଲୋ ଗାଇଜ୍, ଜୟ ମା ସମଲେଇ, most welcome my new vlog. I hope ଆପଣମାନେ ବହୁତ ଭଲ୍ ଥିବେ ବୋଲି ଆଶା କରୁଛେ, ମୁଇଁ ବି ବହୁତ ଭଲ୍ ଅଛେ। ତ ଗାଇଜ୍, ଆଜି ହଉଛି ନୂଆ ବରଷ 2023, ଆର୍ ଆମେ ଆସିଛୁ ଧମା ମନ୍ଦିର। ଏଇଟା ଯାଉଛୁ ଚାଲି ଚାଲି, ଆର୍ ଟିକେ ପହଞ୍ଚିଛୁ। ଟେମ୍ପୁରେ ଆଇଛୁ ଆଠ ଜଣ, ପାର୍କିଂ କରିଦେଇଛୁ ଟେମ୍ପୁଟା। ଆର୍ ଏଇଟା ଯାଉଛୁ ଆମେ ଏଛେନକା ମନ୍ଦିରକେ ଯାଉଛୁ, ଦର୍ଶନ କରମୁ ଆର୍ ଆଇମୁ। ତ ଗାଇଜ୍, ନୂଆ ବର୍ଷ ଲାଗି ରିକ୍ୱେଷ୍ଟ ହେ, ସବେ ଭଲସେ ରହ। 2022ରେ ଯେନ୍ତା ରହେଲ ହେନ୍ତା, 2023ରେ ବି ହେନ୍ତା ଏନ୍ଜୟ କର। ଆର୍ ଯାଉଛୁ ଏଛେନକା ଏଇଟା ମନ୍ଦିର ଆଡ଼େ। ପିଲାମାନେ ଦେଖ ଆଉଛନ୍, ହିରୋ ମାନେ ଏଇଟା ସବୁ। ବହୁତ ଭିଡ଼ ଥିବେ ଆଜିକା। ପାର୍କିଂ ଖତରା ହେଇଛେ, ସେ ଆଡ଼େ ଦେଖ। ବସ୍ ବୁସା ଗୁଟେ ପୁରା ବସ୍। ଆଉ ଟିକେ ହେଲେ ମନ୍ଦିରକେ ପହଞ୍ଚିମୁ। 600 ମିଟର ଅଛି ପୁରା। 600 ମିଟର? ମନ୍ଦିରକେ ଯିବାର ତ? ବୋଇଲେ ହେଟା ଟିକେ ଅଛି ନା କେଁ, ଏକାଟା। ଆମର ଗାଁର ବନ୍ଧୁ ହେବା, ବନ୍ଧୁ ହେବା। ଗାଇଜ୍, କେନ୍ତା କାଣା କରୁଛୁଁ ଭ୍ଲଗ୍‌ରେ ଲାଷ୍ଟ ତକ୍ ଲାଗି ରହ, ଆର୍ ଭ୍ଲଗ୍‌ରେ ମୁଇଁ ଦେଖଉଛେଁ ଆପଣଙ୍କୁ କାଁ କାଁଟା କହୁଛୁଁ ଆଜି। ଭୟଙ୍କର ଭିଡ଼ ଅଛି ରେ ଭାୟା। ହେନୁ ଚଢ଼ବୁ ମନ୍ଦିରେ। ଗାଇଜ୍, ମନ୍ଦିର ଭିତରକେ ଢୁକମୁ ଏଛେନକା। ମନ୍ଦିର ଭିତରେ ଢୁକମୁ, ଚପଲ ଚପଲ। ଭିତରେ ମୋରଟା ରଖିଦେନ। ଗାଇଜ୍, ମନ୍ଦିର ଭିତରକେ ଢୁକୁଛୁଁ ଏଛେନ୍ କୁନୁ ଭାଇ ସାଙ୍ଗେ। ଗାଡ଼ି ଗୁଡ଼ାକ ଯେନ୍ ବହୁତ ଦୂର। ପୁରା, ପୁରା। ଦେଖ କେନ୍ତା ଲୋକ୍ ହେଇଛନ୍ ଯେ। ବହୁତ ଲୋକ୍, ବହୁତ ଭିଡ଼ ପୁରା। ଯିବାର୍ ଲାଗି ବି ଦେଖୁଛନ୍ ରାସ୍ତା ନାଇନ ପୁରା। ପୁରା ଭୟଙ୍କର ଭିଡ଼ ହେ ପୁରା, ଭୟଙ୍କର ଭିଡ଼ ହେଇଛନ୍ ପୁରା। ଦେଖ ପୁରା ଭିଡ଼ ପୁରା। ଗାଇଜ୍, ଧୁଇ ହେବାର୍ ଲାଗି ପଲେଇ ଆଇଛୁଁ, ଏଛେନକା ଧୁଇ ଧୁଆ ହେମୁ, ତାର୍ ମନ୍ଦିର ଭିତରେ ଢୁକମୁ। ହେଇଯିବ ତାହେଲେ ମତେ ଲାଗୁଛେ। ଗାଇଜ୍, ମାଛ ଦେଖ, ମାଛ। ଭୟଙ୍କର ଭିଡ଼ ହେଇଛନ୍, ପୁରା ଭୟଙ୍କର ଭିଡ଼। ହେଁ? ମନ୍ଦିରେ। କେନ ପିଟମା? ଗାଇଜ୍, ମନ୍ଦିର ଭିତରେ ଏତେ ଭିଡ଼ ଯେ ଭିତରେ ଢୁକି ବି ନାଇଁ ହୁଏ ଲେଖାନ୍ ଲାଗଲା ନା, ବୋଲେ ବାକି ପିଟ। ଗାଇଜ୍, ବହୁତ ଭିଡ଼ ପୁରା, ଭିତରକେ ନାଇଁ ହେବା। ରହିଥା, ମୁଇଁ ବନାସି ଭିଡିଓଟି। ରହିଥା, ରହିଥା। କୁନୁ ଭୈୟା, ମତେ ଟିକେ ଦେଖା। ଗାଇଜ୍, ଭିତରେ ବହୁତ ଭିଡ଼ ପୁରା, ଭିତରକେ ଢୁକି ନାଇଁ ତ ବାହାରେ ପିଟି ଦଉଛନ୍ ନଡ଼ିଆ ନୁଡ଼ି। ସିଆଡ଼େ ଦେଖ କେନ୍ତା ଲାଇନ୍ ଲଗେଇଛନ୍ ଦେଖ। ବିକି, କ୍ୟାମେରା ଟିକେ ଧରିଆ। ଏଇଟା ହଲୁନି, ଏଇଟା ହଲୁ। ଗାଇସ୍, ଡଙ୍ଗା ଥି ଯାଉଛନ୍ ଦେଖ, ଡଙ୍ଗା ଥି ଆର ଫାଲ୍, ଆର ମନ୍ଦିର ନିକେ। ଆମେ ବି ଯିମୁ ବୋଲୁଥିଲୁ ଯେ ଜାଗା ନା ହେବାର୍। ଆଉ ସୁମନ୍ତ ଭାଇ ଖୁସ୍ ହେଇଯାଉଛେ ଟିକେ, କୁର୍ତ୍ତା କୁର୍ତ୍ତା ହେଇଯାଉଛେ। ଆର୍ କେତେ ଭିଡ଼ ଦେଖ ହୁମା ମନ୍ଦିର। ମାଛ, କାଁ ମାଛ? କୋଡ଼ୋ ମାଛ, କୋଡ଼ୋ, କୋଡ଼ୋ। କାଇ ଯେ କୋଡ଼ୋ ମାଛ? କୋଡ଼ୋ। ଗାଇସ୍। ବଡ଼ ବଡ଼ଟା ତ ନାଇଁନ, ସାନ ସାନଟା ଦିଶୁଛନ୍ ଆଉ। ମୁଁ 20 ଟଙ୍କା ନେସି। ଆମେ ଏଛେନ୍ ଯିମୁ ଡଙ୍ଗାରେ ଆର ଫାଲ୍, ଆର ମନ୍ଦିର କେ। ନାଇଁ, ନାଇଁ। 20 ଟଙ୍କା। ତ ଗାଇସ୍, ଏଛେନ୍ ଆର ଫାଲ୍ ଯାଉଛୁଁ, ନୂଆ ମନ୍ଦିର ଆର ଫାଲ୍ ଆଉ ଗୁଟେ ଯେନ୍ ଅଛେ ମନ୍ଦିର, ସିଆଡ଼େ। ଆର ଫାଲ୍ ଏଇଟା ଡଙ୍ଗାରେ ବସିକି ଯାଉଛୁଁ, ଆମର ପିଲାମାନେ। ସୁମନ୍ତ ଆଡ଼େ ହାଇ କରୁଛୁ। ସିଆଡ଼େ ତିନିଟା ଅଛନ୍ ଦେଖ ଆମର। ଆର ଫାଲେ ଦର୍ଶନ ଦର୍ଶନ କରିକିରି ଆସ୍ମୁ। ଆର ଫାଲେ ଅଛେ, ଗଲେ ଦେଖାମୁ। ଡଙ୍ଗାରେ ବସଲେ ଟିକେ ଡର ଡର ଲାଗୁଛେ ବୋଲ ତ। ବହୁତ ଭଲ ଲାଗୁଛେ। ସାତ ଜଣ। ଦେ ଭିଡିଓ ବନଉଛ। କେନ୍ତା ସଞ୍ଜୟ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ହେଁ? ଡଙ୍ଗାରେ ଗଲେ କେନ୍ତା ଲାଗବା? ମତେ ଡର ଲାଗୁଛେ ବୋ। ଡର ଲାଗୁଛେ। ହ୍ୟାଲୋ। ଆଇଛୁ କାଁ ବୋଲୁଛୁ? କେନ୍ତା ଲାଗୁଛେ? ହ୍ୟାଲୋ। ହ୍ୟାଲୋ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ଡଙ୍ଗାରେ? ହଁ, ମଜା ଲାଗୁଛେ ଆଉ। ଦୁଇ ନମ୍ବର ବସନି। ସଞ୍ଜୟ, କେନ୍ତା ଲାଗୁଛେ? ତମକୁ ଡର ଲାଗ୍ସି ବେଲେ? ଭଲ୍ ଲାଗୁଛେ ତ? ହେଁ? ମତେ ଡର ଲାଗୁଛେ ବୋ। ହଁ, ତମକୁ ଡର ଲାଗ୍ସି ବେଲେ? ଡଙ୍ଗାରେ ବଇବାର୍ ଲାଗି। ଆର ଫାଲ୍କେ ଯାତ କାଇଁ? ଭିଡ଼ ଅଛନ୍। ନାଇଁ, ଗୁଟେ ମନ୍ଦିର ନ। ଆଇଛୁ କାଁ ବୋଲୁଥିଲି ମନ୍ଦିର ଆଡ଼େ ଆଉ। କିଏ? ଉଠି ଗଲା? ମୋର ବାଡ଼ି ନାଇଁ ପାଇଲା ଭଞ୍ଜା। ଇନ। ଆରେ, ଆରେ, ଆର ଫାଲେ ଲୁଟି ଦେ। ଆରେ, ଏଥି ପଇସା ଡରୁଛନ୍ ସବୁ। 10 ଟଙ୍କା ଯାକ ପକେଇ ଏଇଟା ଦର୍ଶନ। ପାଖେ ଅଛେ ବୋଲୁ। ତ ଗାଇସ୍, ଡଙ୍ଗାରେ ଏଇ ଫାଲକେ ଆସିଛୁ ଇ ମନ୍ଦିର ଆର ଫାଲ ଡଙ୍ଗାଥି ଯାଉଛନ୍ ଆମର ପିଲାମାନେ ଏଟା। ଭୟଙ୍କର ଲାଗଲା ରେ ଭାଇ। ଫାଷ୍ଟ ବସି। ହ୍ୟାଲୋ ଗାଇସ୍। ଭଲ ଲାଗଲା ନା ମତେ? ଡଙ୍ଗାରେ? ଭଲ୍ ଲାଗଲା। ଡର ଲାଗୁଥିଲା? ମତେ ଡର ଲାଗୁଥିଲା। ଡର ଲାଗୁଥିଲା, ଫାର୍ଷ୍ଟ ଟାଇମ୍ ବସିଛେଁ ଡଙ୍ଗାରେ। ମୁଁ ବି ଛୁଆବେଲେ ବସିଥିଲି। ଆଚ୍ଛା, ଦାମସୁ କେନ୍ତା ଲାଗୁଥିଲା ଡଙ୍ଗାରେ ବସିଲେ? ଗାଇସ୍, ଚାରିଆଡ଼େ କେନ୍ତା ଦିଶୁଛେ ଦେଖ ପୁରା। ଇଟା ପୁରା ବୁଡ଼ି ଯାସି, ପାଏନ୍ ଫୁଲ୍ ଆସି ଯେତେବେଲେ ନା ବର୍ଷା ଟାଇମ୍ରେ ଇଟା ବୁଡ଼ି ଯାସି ପୁରା। ଏଇ ମନ୍ଦିର୍ ବି ଅଧା ବୁଡ଼ି ଯାସି ପୁରା। ନେଇକି ଚାଲେ ଯେନ୍କି ଯାଇକିରି। କହ, ତୋର ବିଷୟ ଟିକେ କାଣା, କେନ୍ତା କାଣା? ନାଇଁ, ଏତେ ଖାସ୍ ନାଇଁ। ମାଛ୍ ଟିକେ କାଟୁଥିଲା ବୋଲେ, ମାଛ୍, ପୋଡ଼ ମାଛ୍ ଟିକେ କାଟୁଥିଲା, ପୋଡ଼ ମାଛ୍। ଏଟା ଗାଇସ୍ ଦେଖ, ଏଟା ମୂର୍ତ୍ତି ହେଇଯାଇଛନ୍ ସେଟା। ନିବା ନିବି, ନିବା ନିବି। ଆସ ଅଛି। ଆର୍ ବିକି ଭାଇ, ଷ୍ଟୋରି ଟିକେ କହ, ଏଟା କାଣା, କେନ୍ତା କାଣା? ଷ୍ଟୋରିଟା ଏତେ ୟାଦ୍ ନାଇଁ ନ। ଫେର୍ ବି ଟିକେ ଟିକେ। ହାଁ? ହେ ତୋର୍ ବାପ୍। ନାଇଁ ଜାନେ। ଷ୍ଟୋରି ୟାଦ୍ ନାଇଁ ନ, କହେମି ଟିକେ ହେଲେ ନାଇଁ, ଭୁଲ୍ ଭାଲ୍ କହିଦେଲେ। ନା, ହେ। କୁନୁ ଭାଇକେ ଦେଖ କେନ୍ତା, ହିରୋ ଲେଖେନ୍ ଦିଶୁଛେ। ହିରୋ, ତମେ ଦୁହେଁ ହିରୋ, ଶିବ, ଶିବ ଦେଖ ନା। ଗାଇସ୍, ଦେଖ, ଏ ଡଙ୍ଗାରେ ବସିକରି ଆଇଲୁ ଆର ଫାଲୁ ଆମେ। ପୁରା ମସ୍ତ ଭିଉ ଅଛେ। ଜମ୍ପ କରବୁ, ଆଡ଼େ କାଁ ମାରୁଛୁ ହେଟା? ଆରେ ଫୋନ୍ କରବାର୍ ନି। କାଣା? କାଣା? କାଁ ହେଲା ବିକି ଭାଇ? କାଁ ହେଲା? ଭିଡିଓ କରି ସାଙ୍ଗେ ସାଙ୍ଗେ ଦେଖିଲି। ଏଟା ଗପୁଛନ୍ ପିଲାମାନଙ୍କର ଅଛେ ଯେ ଆଉ। ଗାଇସ୍, ଆମର ଡଙ୍ଗା ଆସୁଛେ। ଏଇଟା ଗୁଟେ ଦେଖୁଛ ତ, ଆମର ଡଙ୍ଗା ଆସୁଛେ, ଯିମୁ ଆର ଫାଲ ଫେର୍ ବସିକିରି ମନ୍ଦିରକେ। ଆଡ଼ୁ କେନ୍ତା ଭିଉ ଅଛେ ଦେଖ, ଗଜବ। ହଁ, ହ୍ୟାଲୋ। ହଁ, ମନ୍ଦିରକେ ଆସ୍ବ କି କାଣା? ନାଇଁ, ଛାଡ଼। ଗାଇସ୍, ପଲେଇ ଆଇଲୁ ଡଙ୍ଗାରୁ, ସାଡୁ ବସି ବୁସା କରି ଏଛେନକା ଫ୍ରୁଟି ଫୁଟା ପିଉଛେ ପିଲାମାନେ। ଆଉ ଟିକେ ହେଲେ ଘରେ ଯିମୁ। ଭାଇ, ଡଙ୍ଗାରେ ବହୁତ ଡର ଲାଗୁଥିଲା, ଆର ଫାଲ ଯାଇଥିଲି ପୁରା। ମନ୍ଦିର ଇ ଫାଲେ ବୋଧେ ନାଇଁ, ଆର ଫାଲେ ଥିଲା। ଆର୍ ପିଲାମାନେ କାଣା କହୁଛନ୍, ଫ୍ରୁଟି ଫୁଟି ପିଉଛନ୍। ଆଉ ଟିକେ ହେଲେ ପଲାମୁ ଏଇଟା।